ସ୍ୱଚ୍ଛ ଭାରତ ଅଭିଯାନ କାର୍ଯ୍ୟକ୍ରମରେ ଚାଲୁନ୍ ଆଏଜ୍ ବୁଲିଯିମା ଲଇଡାଗଣା ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ଠାନ୍କେ। ଆଉ ଏଠାନେ ଦେଖମା ଛାତ୍ରଛାତ୍ରୀମାନେ କେନ୍ତା ଗଣେଶ ପୂଜା କରୁଛନ୍। ବର୍ତ୍ତମାନ ଆମର ପୂଜା ଅର୍ଚ୍ଚନା ଆରମ୍ଭ ହେଇଛେ, ଆଉ ଆମର ପୂଜାରୀ ଆସିକରି ପୂଜା କରୁଛନ୍। ହଁ, ଦେଖିପାରୁଥିବେ ପିଲାମାନେ କେତେ ଖୁସି ଅଛନ୍, ପୂଜା କରୁଛନ୍ ସେମାନେ। ବର୍ତ୍ତମାନ ଆମର ପୁଷ୍ପାଞ୍ଜଳି କାର୍ଯ୍ୟକ୍ରମ ଆରମ୍ଭ ହେବା। ଦେଖିପାରୁଥିବେ, ଆମର ପୁଷ୍ପାଞ୍ଜଳି କାର୍ଯ୍ୟକ୍ରମ ଆରମ୍ଭ ହେବା। ସବୁ ଛୁଆମାନେ ଫୁଲ ଆନକେ ଗଲେନ, ତାର ଗୁରୁମା ଦଉଛନ୍ ଫୁଲ। ଯେତେ ଯେତେ ଧରଲେ ଭଲ୍ ଯେ। ହର ହର ଗଣପତି, ବିଦ୍ୟା ଦିଅ ମା ସରସ୍ୱତୀ, ତୁମକେ ଦେବ ଫୁଲ ଚନ୍ଦନ, ଆମକୁ ଦେବ ବିଦ୍ୟାର ଭାର। ଆମର୍ ପିଲାମାନେ ଲାଇନ୍ ଲାଗିଛନ୍, ନଡ଼ିଆ ଫୁଟଉଛନ୍। କେତେବେଲେ ଆମର୍ ନଡ଼ିଆ ଫୁଟାମୁ, ହେଥିରେ ୱେଟ୍ କରିଛନ୍। ଆଏଜ୍ ଆମେ ପହଞ୍ଚିଛୁଁ ଲଇଡାଗୁଣା ME school ଠାନ୍କେ, ଆଉ ଇଠାନେ ଛାତ୍ରଛାତ୍ରୀମାନେ କେନ୍ତା ଗଣେଶ ପୂଜା ପାଳନ କରୁଛନ୍, ସେଟା ଟିକେ ଦେଖମା ଚାଲୁନ୍। ଆଉ ବର୍ତ୍ତମାନ ପୁଷ୍ପାଞ୍ଜଳି ସରିଛେ, ପ୍ରସାଦ ସେବନ ଆଉ କିଛିଟା ସମୟ ପରେ ହେବା, ତ ସେତେବେଲେ ତକ୍ ଆମେ ଚାଲୁନ୍ କିଛି ଏଣ୍ଟରଟେନମେଣ୍ଟ କର୍ମା। ଚାଲୁନ୍ ସେ ନନୀ ମାନଙ୍କର ସାଙ୍ଗେ ଭେଟ୍ କରାବି, ତାଙ୍କର ପରିଚୟ ଜାନମା। ତୁମର ନାଁ କାଣା? ମୋର୍ ନାଁ ବର୍ଷା କିଷାନ। ମୋର୍ ନାଁ ସୋନାଲି ବିଲୁ। କାଣା ନନୀ? ସୋନାଲି ବିଲୁ। ସୋନାରୀ? ସୋନାଲି ବିଲୁ। ଠିକ୍ ଅଛେ। ଚାଲୁନ୍, ଆଉ ନନୀ ମାନଙ୍କର ଲାଗି ଗୁଟେ ଜୋରଦାର ତାଲି ହଉ। ଦେଖିପାରୁଥିବେ, ଆମର୍ ବର୍ତ୍ତମାନ ପ୍ରସାଦ ବଣ୍ଟନ କାର୍ଯ୍ୟକ୍ରମ ଚାଲିଛେ। ଆଉ ଛୁଆମାନେ କେତେ ଡିସିପ୍ଲିନ ରଖିଛନ୍, କେତେ ବଢ଼ିଆ ସେମାନେ ଶାନ୍ତି ଶୃଙ୍ଖଳା ରକ୍ଷା କରିଛନ୍। ଆଉ ପ୍ରସାଦ ସେବନ କାର୍ଯ୍ୟକ୍ରମ ଆରମ୍ଭ କରୁଛନ୍, ଖାଉଛନ୍। ନା, ଖାଅ, ଖାଅ ନା, ଖାଅ, ଖାଅ। ଖାଅ ନନି, ଖାଅ, ଖାଅ, ଖାଅ। ଖାଅ ନନି, ଖାଅ, ଖାଅ। ଦେଖିପାରୁଥିବେ, ଆମ ନନି ମାନେ ପ୍ରସାଦ ସେବନ କରୁଛନ୍, କେତେ ଡିସିପ୍ଲିନ ରଖିଛନ୍, ଶାନ୍ତି ଶୃଙ୍ଖଳା ରଖିବା ସେମାନେ ଖାଉଛନ୍, ବହୁତ ବଢ଼ିଆ ଲାଗୁଛେ। ଲଇଡାଗୁଣା ସରକାରୀ ଉଚ୍ଚ ବିଦ୍ୟାଳୟର ସବୁ ଛାତ୍ରଛାତ୍ରୀମାନକେ ବହୁତ ବହୁତ ଧନ୍ୟବାଦ ଦେବି। ସେମାନେ ଯାହା ହଉ ତାଙ୍କର ସ୍କୁଲ ପରିବେଶକେ ନିଜେ ସଫାସୁତୁରା କଲେ ଆଉ ନିଜେ ହିଁ ଗଣେଶ ପୂଜା କଲେ। ଆଉ ଗଣେଶ ପୂଜାରେ ଯେନ୍ତା ସେମାନେ ନୂଆ ଡ୍ରେସ୍, ସଫାସୁତର ଡ୍ରେସ୍ ଯେନ୍ତା ଲଗେଇକିରି ପୂଜା କଲେ, ସେନ୍ତା ସବୁଦିନ ଏନ୍ତା ସଫାସୁତର ଡ୍ରେସ୍ ଲଗାବେ ଆଉ ନିଜକେ ସୁସ୍ଥ ରଖବେ, ଇ ଆଶା ମୁଇଁ କରବି।